ବାକି ମାନେ ହେଚିନି ନୁକିଛନ୍, ମୁଇଁ ସେମାନଙ୍କୁ ନୁରୁଛେଁ। ପୁରା ଖେତ୍ ଭିତର୍ ସାରା କେନ୍ କେନ୍ ଜାଗାରେ ନୁକିଛନ୍ ଜନା ନି ପଡ଼େ। ହେଲା, ସେମାନଙ୍କୁ ନୁର୍ମା ଯେନ୍ତା ସେନ୍ତା କରି ହଉ। କେନ୍ସି ଠାନ ବି ନୁକି ଥାଇ ପାରନ୍, ଟିକେ ଦେଖବାର୍ ଲାଗି ପଡ଼ବା ଭଲସେ। ହେଲା, କେନ ନୁକିଥିବେ ସେଟା ଟିକେ ଦେଖବାର୍ଟା ମୁସ୍କିଲ୍। ସବୁଆଡ଼େ ଦେଖୁନ୍। ଇ ସାଇଡ୍ ଟିକେ ଦେଖୁନ୍। ହେ, କିଏ କିଏ ଲୁକିଛ? ଏ ସାଇଡ୍ ତ କେହି ନି ନୁକି। ହେ ସାଇଡ୍ ଦେଖମା, ତାପରେ ସାମନାରେ ଯେନ୍ ସାଇଡ୍ ଅଛେ, ହେ ସାଇଡ୍ ଦେଖମା। ପୁରା ଆମର୍ ଖେତ୍ ଭିତରେ ସବୁଆଡ଼େ ନୁର୍ମା ଏମାନଙ୍କୁ। ଏନ୍ତା ଭିତରେ ଲୁକିଥିବେ ଯେ ଜଣା ନି ପଡ଼ନ୍ କିନି। ବେଲେ ହେଥିର୍ ଲାଗି ଇ ସାଇଡ୍ ପହେଲା ନୁରିଦଉଁ, ଆର୍ ଗୁଟେ ସାଇଡ୍ ଅଛେ ତେଲ୍, ସେ ସାଇଡ୍ ନୁର୍ମା ତେଲ୍। ଏଇଟା ଆମର୍ ଇନ ମୌସମ୍ବି ବି ଫଲିଛେ। पिएगा, मौसम्बी का जूस पिएगा? ଦେଖୁନ୍, ଏ ଭିତରେ କିଏ ଖୁଡ଼ଖାଡ଼ କଲା କେଁ? ନା, ଏ ଭିତରେ ମାନେ ନି ନୁକି। ଯଦି କାହାକେ କିଏ ଦେଖିପାରୁଛ କେନ ବେଲେ ଟିକେ କମେଣ୍ଟରେ କହ। ଏବେ ପାଇବନି ମୋର୍ ଭାଇକେ ଲିପୁନକେ। ମାରୁ, ମାରୁ, ମାରୁ। ଦେଖୁଛନ୍ କେନ୍ ଭିତରେ ଲୁକିଥିଲା ଇ। ପାନି ଏବେକା। ଇଟା ମୋର୍ ତ ବାରି ସରଲା, ଏବେକା ମୋର୍ ଭାଇ ଗୁଟେକର୍ ବାରି ଅଛି। ହେଥିର୍ ଲାଗି ବୋଲିକରି ଇଟା ମୁଇଁ ନୁକିଛେଁ ପୁରା ଗଛର ପୁରା ଉପରେ, କେତେ ଉପରେ ଅଛେ ଦେଖ, ହେଲା। ଆଉ ସେ ମତେ ନୁରି ପାରବେ ଭଲିଆ ନି ଲାଗବାର୍ ତେଲ୍, ହେଲା। ସେ ହେଲା, ସେ ସାଇଡ୍ ଅଛନ୍, ସେ ମୋର୍ ଭାଇଟା ଟିଚକୁଡ଼ୁ। ଆଉ ସେ ମତେ ନୁରି ପାରବେ ଭଲିଆ ନି ଲାଗବାର୍, ମୁଇଁ ଏତେ ଗଛେ ଉପରେ ଅଛେଁ, ହେଲା। ଦେଖୁନ୍ ନୁରି ପାରବେ କି ନାଇଁ ଯେ। ମୋର୍ ଭାଇଟା ମତେ ମେ ବି ଦେଖି ପକାଲେନ, ବୋଇଲେ ହେଲା, ଦେଖ, ଦେଖ, ହେ ସେ, ହେଟା, ଯେନ୍ ପିଲା ଯେନ୍ ଯାଉଛେ, ହେଲା। ହେଟା ଦେଖୁଛନ୍। ଆ ଦେଖ, ମତେ ଦେଖି ନି ପାରଲେ ଆର୍ ବୋଲେ ଯାଉଛେ ରେ ବାବୁ ଛୁଆଟା। ଦେଖ, ହେ ଦେଖ, ହେ ଦେଖ, ହେ ଦେଖ। ଏତେ ଲୋକ୍ ଠିଆ ଉଠିଛନ୍, ହେଲେ ବି ସେ ଦେଖି ନି ପାରବାର୍।